ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆମେ ସମସ୍ତେ ଭଲ୍ ଅଛୁଁ। ଆପଣମାନେ ବି ଭଲ୍ ଥିବେ ମା ସମଲେଇଙ୍କର ଦୟାରୁ। ଦେଖୁନ୍, ଇଏ ଇଟା ତାର୍ ଟାଇମ୍ ହେଇଗଲାନ, ମନ୍ଦିର୍ ନୁ ଆସୁନ୍ ଆସୁନ୍ ଡେରି ହେଇଯାଉଛେ, 6:30 ହେଇଯାଉଛେ। 6:30ରୁ ଆସ୍ଲା ବେଲେ ତାର୍ ପ୍ୟାଣ୍ଟ ସାର୍ଟ ଉଠେଇକରି, ବ୍ରଶ୍ କରିକରି ପ୍ୟାଣ୍ଟ ସାର୍ଟ ପିନ୍ଧବାର୍ଟା ପୁରା ତାର୍ ସ୍କୁଲ୍ ଯିବାର୍ ଟାଇମ୍କେ 7:30 ହେଇଯାଉଛେ। ପ୍ରାସୀ ତ ଉଠିଥିସି ନ, ସାର୍ଟ ପ୍ୟାଣ୍ଟ ପିନ୍ଧିଥିସି। ଇଟାକେ ଉଠାବାର୍ ଟିକେ ମୁସ୍କିଲ୍ ଏ। ଛୁଆ ଅଛେ ବେଲେ ସେ ଉଠିକରି ବ୍ରଶ୍ ବ୍ରୁଶା କରି ନି ଜାନେ। ଦେଖୁନ୍ କେନ୍ତା ହଉଛେ ଯେ। ଦେଖୁନ୍, ତାର୍ ବାଲେ ସବୁ ରୂପା ରୂପି ହେଇକରି ବି ଜଟ୍ ରହିଯାଉଛେ ଏନ। ତାର୍ ବାଲ୍ କେ ଦେଖୁନ୍, କେତେ ବାଲ୍ ଅଛେ। ବାକି ରାଫଲେ ବି ନି କାନ୍ଦେ, ଅଲଗା ଛୁଆ ହେଲେ କାନ୍ଦି ଦେତାନ। ନି କେଁ? ନି ନି କରି। ଭିଡ଼ିଓ ବନେଇଛେ, ଭିଡ଼ିଓକେ ଦେଖି ଦେଖି କରି, ଦେଖି ଦେଖି କରି ରାପି ହଉଛେ। ଦେଖୁନ୍ କେନ୍ତା ହଉଛେ ଯେ, ତାର୍ ଲାଗିଥିସି ନ ସେନ୍ତା। ରାଖୀ ଗାଧୁଛେ ବେଲେ ସେ ଅରମାନକେ ବି ଚାଲ୍ ଆଜ୍ ଜଲ୍ଦି ଯେ ବାହାର କରିଦେମି ବଇନି। ଯଉନ୍ ଯଉନ୍ ତାକର୍ ଡେରି ହେଇଯାଉଛେ। ଫେର୍ ଟିଫିନ୍ ଖାଇବେ ବାହାର ସବୁ କଲା ବେଲେକେ। ଦେଖୁନ୍ ତ, ଆଉ ଗୁଟେ ନି ଗୁଟେ ନମ୍ବର୍ ଲାଗିଥିସି ନ। ପ୍ରାସୀ ଜାନ୍ସି, ରାପି ରୁପା ହେଇ ଜାନ୍ସି, ବାକି ଯେ ଜର୍ ଜୁରା ଥିବା ଯେନ୍ ଦିନ ବେଲେ ମା ରାପି ଦେ ବୋଲସି, ନାଇଁ ହେଲେ ସେ ବାହାରି ଜାନ୍ସି। ଦେଖୁନ୍, ତିନି ଛୁଆକେ ସକାଲେ ବାହାର କରବାଟା କେତେ ମୁସ୍କିଲ୍ ଏ। ଉଠାବ, ବ୍ରଶ୍ କରବ, ସବୁ ନି କହନ। ଆଉ ଚୁନୁ ଡାକୁଛେ ରେ ରାଜନ। ଆଉ ଇଟା ମୁଇଁ ଆପଣଙ୍କୁ କେତେଦିନ ଚକେଲ୍ ତ ବହୁତ ଭଲ୍ ପାଏସନ୍। ପରଦିନ ବିରି ଚାଉଲ୍ ବତୁରେଇଥିନି ବେଲେ କିନି ରହିଯାଇଥିଲା, ହେଲେ କରିଦେସି ବେନି। କାଁ କରବେ, ବିରି ଟିକେ ବେଶୀ ହେଇଗଲା ବେଲେ କିନି ଚକେଲ୍ ନି ହଉଥାଇ, ଲଟକି ଯାଉଥିଲା। କାଣା ଆନଲା? କେଁ ଶାଗ୍ ଆନଲା? ହଁ, ହଁ। କହିଦେ, ସେ କୁବି କୁବା କାଣା କାଣା ଆନବୁ ବଲ୍, ନି କହେଲେ ନି ଆନି, ସୋନି କରି। ଦେଖୁନ୍। ଇଟା ତାର୍ 4:30, ଇଟା ଆଉ କିଛି କରି ନି ପାରନି ନ। ଇଭିନିଂ ଟାଇମ୍ ଇଟା ହେଲା, ଦେଖୁନ୍। ଆଉ ତ ଇଟା ମୁଇଁ କହିଥିନି କିଛି ନି ଦେଖେନା ବୋଲିକରି କିଛି ଦେଖେଇ ନି ହେଲା, ହେ ଦେ, ଡବା ଥିନିସ୍ ଦେ। ତାର୍ ଟିଉସନ୍ ଟାଇମ୍ ହେଇଗଲା, ଟିଉସନ୍ ଯାଉଛେ। 4:30 ବଜେ ଶୁଇଥିଲା, ଉଠବାରଟା କେନ୍ତା ହଉଥିଲା ଖାଲି। ଏ ଦେଖୁନ୍। ଛୁଆମାନେ ତ ନି ଶୁଇଲେ କେନ୍ତା ହେସନ୍ ଜାନିଛନ୍ ଆପଣମାନେ। ସେ ଶୁଇଲେ ଯାଇକିରି ଚଲସି, ନି ହେଲେ ତ ନେଇ ନ ଯେନ୍ତା ହଉଥିସି ଯେ। କାଁ ବୋଲଛ? ଆଉ ଛୁଆମାନେ ଗଲେ ଯାଇକିରି ସବୁ କାମ୍ କୁମି କରି ଆସି ତ ଆପଣମାନେ ଜାନିଛନ୍। ଦେଖୁନ୍ ସବୁ ଇନ ତ ବର୍ଷା ଯେନି କଣ ତରସର ହେଲା, ଛେଡ଼ା ଫେଡ଼ା ସବୁ ଘିଚନୁ, ଯେତେ ବର୍ଷା ହଉଛି ଯେ। ଖରା କରୁଥିଲା ସକାଲେ, ବାକି ଇହାଦେ କେତେ ବର୍ଷା ହଉଛେ। ଆମେ ବର୍ଷା ହେବା ବୋଲି ନି ଜାନଥେଇ, ଗୁନୁ ସବୁ କପଡ଼ା ଘିଚିନି, ଅଧା ଭିଜିଗଲା, ଅଧା ଶୁଖଲା। ଦେଖୁନ୍, ଏଟା ଗୁଟେ ଗୁଟେ ଛୁଆ ଗଲେ ଟିଉସନ୍, ତାକର୍ ଯିବାର ଟାଇମ୍ ହେଇଗଲାନ। ୟଶ ଗଲା, ତାରପରେ ପ୍ରାଚୀ ଗଲା, ତାରପରେ ଅରମାନ ଗଲା। 4:30 ବଜେନୁ ଷ୍ଟାର୍ଟ ହେବା ଯେ ତାକର୍ 6 ବଜେ ତକ୍, 5:30 ବଜେ ତକ୍। ଦେଖୁନ୍, ଶାଢ଼ୀ ଫେର୍ ବି ଶୁଖି ନି ପାରଲା, ଓଦା ଅଛେ। ବେଡସିଟ୍ ମେଡସିଟ୍ ପକେଇ ଦେସି ବଇନି, ଆର୍ ବେଡସିଟ୍ ପକେଇ ଦେସି। ଏତେ ବର୍ଷା ହଉଥିଲା ଇନ, ନି କହୁନ୍ ନ। ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲେ, ଲାଇକ୍, ସେୟାର, କମେଣ୍ଟ କରବେ, ଆଉ ଯେନ୍ ମାନେ ନୂଆ ଅଛନ୍ ସବସ୍କ୍ରାଇବ୍ କରବେ। ଦେଖୁନ୍, ଝରକାକେ ବର୍ଷା ହଉଥିଲା ବେଲେ ମେଲା କରିଦେନି, କେତେ ବର୍ଷା ଯେ ନି କହୁନ୍ ନ। ଇନ ସବୁଦିନ ବର୍ଷା ହଉଛେ। 4:30 ବଜେନୁ ବର୍ଷା ହେଲା ଯେ ପୁରା ସନ୍ଧ୍ୟା 6 ବଜେ ତକ୍। କାଁ ବୋଲଛ? ରାକ୍ଷୀ ନେଇଥାଇ ଇଟା ବେଲେ ମୁଇଁ ଘର୍ ଦୁଆର୍ ବନ୍ଧେଇ ଦେସି ବେନି, ଘର୍ ଦୁଆର୍ ବନ୍ଧା ଚେଚରା କରିଦଉଥିନି। କେନ୍ତା କରବାର୍ ସେ? ଏଦି ଦେଖୁନ୍, ଘର୍ ଦୁଆର୍ ବନ୍ଧା ବନ୍ଧି କରି କାମ୍ ସରିଗଲାନ, ରାତି ପା ହଉ ଯାଏ, ସନ୍ଧ୍ୟା ଟାଇମ୍ ହେଇଗଲାନ, ସନ୍ଧ୍ୟା ଟାଇମ୍ ବେଲେ 6:30 ହେଇଗଲାନ। ଆଉ ଭିଡ଼ିଓ ଭଲ୍ ଲାଗ୍ବା ବେଲେ ଲାଇକ୍ କରବ, ଯେନ୍ ମାନେ ନୂଆ ଅଛନ୍ ସବସ୍କ୍ରାଇବ୍ କରବ। ଦେଖୁନ୍, ଆଉ ଆଗକେ ଭଲ୍ ଭିଡ଼ିଓ ଛାଡ଼ମା, ବାଏ।